ଜୁହାର, ମୁଇଁ ତାପସ ରଞ୍ଜନ ସାହୁ। ଜୀବନଟା ଗୁଟେ କାହାଣୀ ଏ। କାହାର କାହାଣୀ ପୁରା ହେଇଯାଏସି ତ ଆର୍ କାହାର କାହାଣୀ ଅଧୁରା ହେଇକରି ରହିଯାଏସି। ତ ଆସୁନ୍ ଶୁନମା ଆଜି ଗୁଟେ ନାରୀର କାହାଣୀ, ଯାହାର କାହାଣୀ ଅଧୁରା ହେଇଯାଇଛେ, ଯାହାର କଥା ନି ସରିଯାଇଛେ। ତ ଆସୁନ୍ ଶୁନମା ଗୁଟେ ନୂଆ କବିତା, ଯେନ୍ କବିତା ଆପଣଙ୍କୁ ମୁଇଁ ଶୁନେଇ ସାରିଛେଁ, ତାର 2 ନମ୍ବର ଭାଗ, ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ। ଆସୁନ୍ ଶୁନମା। ଦୁଃଖ ଦରଦ୍ ବଏଡ଼ ବାଗିର୍ ଆସୁ, ମୋର୍ ଆଁଖିର୍ ଲହ କେଭେ ନାଇଁ ଶୁଖୁ। ଦୁଃଖ ଦରଦ୍ ବଏଡ଼ ବାଗିର୍ ଆସୁ, ମୋର୍ ଆଁଖିର୍ ଲହ କେଭେ ନାଇଁ ଶୁଖୁ। ଲୋକର୍ନ ଲକ୍ତିଆନ୍ ପଛେ ହେଇଯିମି, ମୁଇଁ ଲୋକର୍ନ ଲକ୍ତିଆନ୍ ପଛେ ହେଇଯିମି, ହେଲେ ତୁମର୍ ସେବା କରୁଥିମି। ଉବଡ଼ି ଗଲା ଖଟ୍ ଫେର୍ ଘାଏ ଡେରି ହେତା କାଏଁ? ହେ ଉବଡ଼ି ଗଲା ଖଟ୍ ଫେର୍ ଘାଏ ଡେରି ହେତା କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ଦେଖ ତ ସବେ ସାବିତ୍ରୀ ବ୍ରତ କରୁଛନ୍, ଦେଖ ତ ସବେ ସାବିତ୍ରୀ ବ୍ରତ କରୁଛନ୍, କେଡ଼େ ଉସତେ ନୂଆ ଶାଢ଼ୀ ଚୁଡ଼ି ପିନ୍ଧିଛନ୍। ତୁମେ ଥିଲେ ମୁଇଁ ବି କେତେ ଅର୍ଦଲି କରିତିନି, ତୁମେ ମୋର୍ ସାଙ୍ଗେ ଥିଲେ ମୁଇଁ ବି କେତେ ଅର୍ଦଲି କରିତିନି। ହେଲେ ଦେଖ ତ ସକାଲଟାକୁ ହେନ୍ତା କି ହେନ୍ତା ଅକୁଠୁଏଁ ବସିଛେଁ। ସମିଆର ଚକା ଫେର୍ ଘାଏ ଉଲ୍ଟିଆ କିନ୍ଦ୍ରି ଯାଏତା କାଏଁ? ହେ ସମିଆର ଚକା ଫେର୍ ଘାଏ ଉଲ୍ଟିଆ କିନ୍ଦ୍ରି ଯାଏତା କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ତୁମେ ତ ଜାନିଛ ମୁଇଁ ଭଗବାନକେ କେତେ ପୂଜା କରସିଁ। ତୁମେ ତ ଜାନିଛ ମୁଇଁ ଭଗବାନକେ କେତେ ପୂଜା କରସିଁ, ହେଲେ କେଭେ ମୁଇଁ ତାହାକେ କିଛି ନାଇଁ ମାଗି। ହେଲେ ମୋର୍ ମନ୍ ଚିହ୍ନି କରି, ହେଲେ ମୋର୍ ମନ୍ ଚିହ୍ନି କରି ତମକେ ଫେର୍ ଘାଏ ମୋର୍ ନିକେ ବଟେଇ ଦେତା କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ତୁମେ ଆଏଲେ ଦେଖବ ଫେର୍ କୁଚ ମାରି ଶାଢ଼ୀ ପିନ୍ଧମି। ତୁମେ ଆଏଲେ ଦେଖବ ଫେର୍ ଘାଏ କୁଚ ମାରି ଶାଢ଼ୀ ପିନ୍ଧମି, ପାଦ୍ ଭଏର୍ ଭଏର୍ ଅଲତା ସର୍ ସର୍ ଲଗେଇ ହେମି। ତମକେ ଆର୍ ଇ ଦୁନିଆନୁ ଆଘୁ ଯାଇ ନି ଦିଏଁ, ତମକେ ମୁଇଁ ଇ ଦୁନିଆନୁ ଆଘୁ ଯାଇ ନି ଦିଏଁ, ତୁମର୍ନୁ ମୁଇଁ ଆଘୁ ଯିମି। ଆର୍ ଦେଖବ, ମୋର୍ ସବୁ ଆଏସକେ ତୁମର୍ ନାତି ସପି ଦେମି। ଇ ଉଜୁଡ଼ି ଗଲା ଘର୍ ଫେର୍ ଘାଏ ସଜେଇ ହେତା କାଏଁ? ଏଇ, ଇ ଆମର୍ ଉଜୁଡ଼ି ଗଲା ଘର୍ ଫେର୍ ଘାଏ ସଜେଇ ହେତା କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ଏ ତୁମେ ଫେର୍ ଘାଏ ଫିରି ଆଏତ କାଏଁ? ରହିଲି, ଜୁହାର।